ଆମେ ପିଲାମାନେ କେନ୍ସି ସାର୍ଟଟେ ଘିନଲେ କି ପ୍ୟାଣ୍ଟଟେ ଘିନଲେ 2 ମିନିଟ ଲାଗ୍ସି, ଘିନିକିରି ପଲେଇ ଆଏସୁଁ। କିନ୍ତୁ ଗୁଟେ ମାର ପାୱାର ଦେଖ, ଗଉଁଲି ଗାଁର ହେଇଥାଉ କି ଟାଉନର ହେଇଥାଉ, 2 କୋଟି ଟଙ୍କାର ଶାଢ଼ୀ ଦୁକାନ ଯଦି ଅଛେ, 2 ମିନିଟ ଥି ବାନି ନେବେ 2 କୋଟି ଟଙ୍କାର ଦୁକାନ, ଗୁଟେ ପସନ୍ଦ ନା ଆସେ। ଆଉ ଯଦି ହେ ପିସ୍ ଦେ ତ, ହେ ପିସ୍ ଦେଖ ତ ଗୋ, ହେ ହଲଦିଆଟା ଦେଖ ତ ଗୋ, ହେ ଶାଗୁଆଟା ଦେଖ ତ ଗୋ, ହେତିର୍ ମଝିଟା ଦେଖ ତ, ହେତିର୍ ତଲରଟା ଦେଖ ତ ଗୋ ବୋଲି ସେ ଦୁକାନ ବାଲାକେ ଅଥା କରିନେବେ। ଆଉ ଯଦି ବି ଗୁଟେ ଶାଢ଼ୀ ସେ ଭିତରୁ ପସନ୍ଦ ହେଲା ବୋଲେ ଯୁଡ଼େ କଥା ଜାନିଛନ୍। କାଣା? ଇ କଲରର ଅଲଗା ଡିଜାଇନ ଅଛେ ବୋଲେ ଦେଖ ତ ଗୋ। ନାହେଲେ ଇ ଡିଜାଇନର ଅଲଗା କଲର ଅଛେ ବୋଲେ ଦେଖ ତ, ନାହେଲେ ଇ କଲରର ଅଲଗା ଡିଜାଇନ ଅଛେ ବୋଲେ ଦେଖ ତ। ଯୁଡ଼େ ଡାୟଲଗ ଜାନିଛନ୍। ଆଉ ସେଟା ଯଦି ମେଡିକାଲକେ ଯିବେ କାମ ନାଇଁ ଦିଏ। କେନ୍ତା? ମୁଡ୍ ଦୁଖଉଛେ ଯଦି, ଏ ପିଲା, ମୋର ମୁଡ୍ ଦୁଖଉଛେ, ଉଷ ଗୁଟେ ଦିଅ ତ ବୋଲେ ସେ କାଟିକିରି ଦେବା, ଅଲଗା ଡିଜାଇନର ଦିଅ ନା ବୋଲି ପାରବେ, ଅଲଗା କଲରର ଦିଅ ବୋଲି ପାରବେ ନା? କହିପାରବେ। କିନ୍ତୁ ଆଉ ଗୁଟେ କଥା, ଆମେ ଶାଢ଼ୀ ଘିନା ଯଦି ହେଇଛେ, ଗାଁ ପରା ଜାକିର ଜାନସନ୍ ସେଟା। ଆମେ ଗୁଟେ ଘିନଲେ କିହେ ନାଇଁ ଜାନ, କିନ୍ତୁ ଶାଢ଼ୀ ଯଦି ମାଟେ ଘିନିଛନ୍, ପରା ଜାକିର ଜାନସନ୍। ଓ ଇହାଦେ ମୋବାଇଲ ହେଇଛେ ଯେ ତାକର ମା ଘରର ଲୁକେ, ତାକର ବହେନ ଘରର ଲୁକେ, ତାକର ଓ କାହାକାର ଘର, ଯେତକି ବନ୍ଧୁ ବାନ୍ଧବ ସଭେ ଜାନସନ୍, ମୋବାଇଲ ଥି ହ୍ୱାଟ୍ସଆପ୍ ଥି ଛାଡ଼ି ନଉଛନ୍। ବୋଲେ ପରାତି ଯଦି ଶାଢ଼ୀ ଘିନିଛନ୍ ବୋଲେ ପାସର ଲୋକ ସୁର ପାଇ ଆସନ୍ କାହେ କାହେ। ବୋଲେ ଗୁଟେ ସେ ନନ୍ଦ ବାକିଟା ଗୁଟେ ଆବାଜ, ଏ ତୁଇ ବୋଲେ ଶାଢ଼ୀଟେ ଘିନଲୁ, ମତେ ନାଇଁ କହିଥିଲ କି ରେ? ସେ ଫିର ଦେଖି ଆବା ସେ ଶାଢ଼ୀ କେନ୍ତାଟା ଘିନିଛେ ଯେ। ଆରେ ସେ ତତେ ଘିନିଛେ ବା ବଲ ବଲ। 2 ଘଣ୍ଟା କି 4 ଘଣ୍ଟା ଦେ ଶାଢ଼ୀଟେ ବାରି କରି ଆଇଛେ, ସେ ବୁବୁରି ଆଇଛେ, ଇ ଯିବା କାଣା? ଦେଖାତେଲୁ, ଦେଖାତେଲୁ, ଏ ମା, ଇ 8000 ବୋଲୁଥିଲା ଯେ, ମୋର କକାର ପୁଅ ବୋଲି କରି 500 ଛାଡ଼ଲା, 7500 ତି ଦେଲା। ତୁଇ ଗଲେ ଦେବା, ମତେ ନେଇକିରି ଯିବୁ ବୋଲବା। ତାରପରେ ସେ କାଣା ବାଲବା ସେ ଆରେଟା? ସେ ଏଥର ବାନିବା ସେରେ ଭଲ ଥିଲେ ବି, ତା ଭଲ ଲାଗୁଛେ କିନ୍ତୁ ବାନିବା। ହଁ, ଠିକ୍ ଟା ଆଣିଛୁ ଯେ, ସବୁ ଠିକ୍ ଅଛେ, ହେଲେ ଧଡ଼ିଟା ମୋର ମନକେ ନାଇଁ ଆଏଲା। ସେ ଆରେ ଦିନେ ଫେର୍ ଫିରେଇ ଯିବା, ଦେଖ ତ, ସେ ତାର୍ ଲାଗି ବୋଲି। ବୋଲେ ଇ କିସମର ମା ମାନଙ୍କର ଶାଢ଼ୀ ଘିନା ଏ। ହଁ। ବେଲେ ହେଥିର୍ ଲାଗି ମୁଇଁ ମହାପ୍ରଭୁକେ ଯେନ୍ ଆମର ସୃଷ୍ଟିକର୍ତ୍ତାକେ ବ୍ରହ୍ମା ବିଷ୍ଣୁ ମହେଶ୍ୱରକେ ଧନ୍ୟବାଦଟେ ଦେଇଛେଁ। କାଏଁଥିର୍ ଲାଗି? ଇ ଯଦି ମହାପ୍ରଭୁ ନିୟମଟେ ବନେଇ ନେଇ ଥିତେ, ଆମେ ପିଲା ଘରେ ଟୁକେଲ ଦେଖି ଯାଏସନ୍, ଟୁକେଲ ମାନେ ପିଲା ଦେଖି ଯାଉଥିତେ, ଯଦି ନିୟମ ବନେଇ ଦେଇଥିତେ, ପିଲାକେ ଆନତେ, ଟୁକେଲ ପିଲା ଦେଖି ଯିବା କି ନାଇଁ? ପିଲାକେ ଆନତେ ବସାତେ, ଚୌକି ଥି ବସାତେ, ହଁ, ଟୁକେଲକେ ଏଥର ଦେଖ ବେଲେ, ଅଲଗା ଡିଜାଇନର ନାଇଁ ନା, ଓ ତୁମର ଘରେ ବୋଲତେ। କି ଅଲଗା କଲରର ନାଇଁ ନା, ଅଲଗା ପିସଟେ ଅଛେ କେ ଦେଖ ତ ବୋଲତେ। ନାଇଁ କହେତେ, ମୁଇଁ ହେଥିର୍ ଲାଗି ସେ ସୃଷ୍ଟିକର୍ତ୍ତାକେ ଧନ୍ୟବାଦ ଦେଇଛେଁ। କିନ୍ତୁ ଆଉ ଗୁଟେ କଥା, ଭଲ ଲାଗୁଛେ ତ? ତାଲି ଟିକେ ହଉ। ମା ମାନେ ହୁଲୁଲି କାଏଁ ଦେଇଯିବେ? ହଁ, ଯାହା ହଉ ରେ, ସତ୍ କଥା ହେ। ବୋଇଲେ, ଆଉ ଗୁଟେ କଥା, ମା ମାନଙ୍କର ଗୁଟେ କଥା ଅଛେ, କାଣା? ଯଦି ରାପି ରୁପା ହେଇଛନ୍, କ୍ଷୀରପିନିକେ ରଖି ନେଇଛନ୍ ଝରକା ଥି, କଜଲ ରଖି ନେଇଛନ୍, ନଖ ପାଲିଶ ରଖି ନେଇଛନ୍, 15 ମିନିଟ ପରେ କେହିଁ ଗଲା ଯେ, କେହିଁ ଗଲା ଯେ ମା, କେନ୍ ରଖଲି ଯେ ବୋଲି ଖୁଜୁଥିବେ। 15 ମିନିଟ ଆଘର ରଖି ନେଇଥିବେ, ସୋର ନାଇଁ କରନ୍। କିନ୍ତୁ ଇ ଲୋକର ମେହେଜିକେ ଯଦି ତାର ମା ଘରର କଥା ଉଘେଇ କରି କହି ନେଇଛ 5 ବରଷ ଆଗନୁ, ଜୀବନ ଥିବାର ଯାକ ଭୁଲି ନାଇଁ ଯାଏ, ଭୁଲି ନାଇଁ ପାରେ ତୁମର କଥାକେ ବୋଲୁଥିବେ। ଜୀବନ ଥିବାର ଯାକ ପରେ ଭୁଲି ନାଇଁ ପାରେ 5 ବରଷ ଆଘର କଥା। କିନ୍ତୁ 15 ମିନିଟର ଆଗନୁ ଥୁଇ ନେଇଛନ୍ କ୍ଷୀରପିନି ଯେ ଖୁଜୁକି ନାଇଁ ପାଏ। ଏ କି ନୁହେଁ? ବୋଲେ ଆଉ ଟିକେ ତାଲି ହଉ। ବୋଲେ ଆପଣମାନକୁ ମୁଇଁ ସିଧା 20-25 ବର୍ଷର କଥା ଆଗରୁ ନିକେ ସୋର କରନ୍ ନାଇଁ ଯାଉଛେଁ। ଯେନ୍ ସମୟାକେ ମନ୍ଦିର ନୁ ପୂଜାରୀ କ୍ୟାସେଟଟେ ଲଗେଇ ଦିଏ ଆଉ କାଠି କରି ପଲେ ଘରକେ। ମନ୍ଦିର ପାସେ ପୂଜାରୀ ଘର ଥିବା କି ନାଇଁ? କ୍ୟାସେଟ କେନ୍ତା ବାଜେ?